ତ ମୁଇଁ ଏଛେନ୍ ଗାଧେଇ ପାଧେଇ ସାରିନ, ଏଛେନ୍ ଆମେ ବ୍ରେକଫାଷ୍ଟ କରିଦେମା। ସମସ୍ତେ ତ ଖାଇ ଖୁଆ ସାରିନ, ମୁଇଁ ତ ହେନ୍ତେ ଲେଟ୍ରେ ଖାଇସି। ତ ଆଜିକା ସଣ୍ଡେ, ଆଜି ଆଉ ନବମୀ ଆଏ, ରାମନବମୀ ଆଏ, ତ ହେତେ କିଛି ତ ସ୍ପେଶାଲ୍ କାଣା ବନା ହବା ଯେ କିଏ ଜାନିଛେ, ଏନ୍ତି ସାଦା ସାଦା ହିଁ ଖାଏମା। ତ ମୋର୍ ମା ଏଛେନ୍ ପନିର୍ ରାନ୍ଧୁଛେ, ତାପରେ ତାର୍ ସାଙ୍ଗେ ଆମିଲ୍ ଖଟା ବନଉଛେ। ତ ପହେଲା ମୁଇଁ ଖାଇଦେସି, ତାପରେ ଯିମା ମୋର୍ ମା କାଣା କାଣା ବନଉଛେ ଯେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିବି। ଆଉ ଏଇଟା ଦେଖୁନ୍, ସକାଳୁ ସକାଳୁ ଆମର୍ କାମବାଲି ବାଇ ପଲେଇ ଆଏସନ୍ ଆଉ ଖୁରିଗିନା ଏଇଟା ମାଜି ମୁଜା ଦେଇଦିସନ୍। ଆଉ ଆଜିକା ଘରର୍ କାମ୍ ବି ଠିକ୍ ଥିଲା, ଯେନ୍ତା କି କମଲ୍ କୁମିଲ୍ କାଚବାର୍ ଥିଲା ମୋର୍ ମା କେ, ତ କାଚି ନାଇଁ ଥାଇ, କିଛି ନାଇଁ ଥାଇ, ତ ସେଥିର୍ଲାଗି ବୋଲିକିନା ମୋର୍ ମା କହେଲା କି ଆଜି ଖାନା ବ୍ରେକଫାଷ୍ଟ ଆନି ପକାବ। ତ ଇ ପିଠା ଥରେ ଆପଣଙ୍କର ସାଙ୍ଗେ ବ୍ଲଗ୍ରେ ବହୁତ ଥର ସେୟାର କରିଛେଁ ବି, ତ ଇ ପିଠା ଆନି ପକେଇଥିଲେ। ଏଇଟା ଆମର୍ ଜେଲଖାନା ଛକରେ ମିଲସି, ଯେନ୍ଟା କି ବହୁତ ବଢ଼ିଆ ଲାଗ୍ସି। ଗୋଟେ ଠେଲାରେ ଗୋଟେ ଅଙ୍କଲଟେ ବିକସନ୍ ଆଉ ଇଟଲି ବି ବିକସନ୍, ସିଙ୍ଗଡ଼ା ବି ବିକସନ୍। ତ ମୁଇଁ ତାଙ୍କର୍ ଠେଲା ନିକେ ଯାଇକିନା ବି ଭିଡ଼ିଓ କରିଥିଲି ଆଉ ସେୟାର କରିଥିଲି। ତ ଏଇଟା ପିଠା ଆନି ପକେଇଥିଲେ ମୋର୍ ବାପା, ତାର୍ ସାଙ୍ଗେ ଗୁଲଗୁଲା ଆନି ପକେଇଥିଲେ। ତ ଆଜିକା ନାଇଁ କହନ, ପୁରା ବଢ଼ିଆ ବଢ଼ିଆ ଟେଷ୍ଟି ଟେଷ୍ଟି ରେସିପି, ସଣ୍ଡେ ସ୍ପେସିଆଲ୍, ଯେନ୍ଟା କି ରାମନବମୀ ସ୍ପେସିଆଲ୍ କହିପାର୍ମା। ତ ଆମର୍ ବ୍ରେକଫାଷ୍ଟ ଏଇଟା। ତ ଏଇଟା ପୁଡ଼ାଲା ପିଠା ଏ, 4 ବଜେ ଉଠିକିନା ସେ ଅଙ୍କଲ ଘରେ ବନାସନ୍ ଆଉ ଠେଲାରେ ବିକସନ୍। ଲେକିନ୍ 20 ଟଙ୍କା, 10 ଟଙ୍କା, 30 ଟଙ୍କା, ଯେତେ ବି ଆପଣମାନେ ସେଇ ହିସାବରେ ଆନିପାରବେ, ବଢ଼ିଆ ଲାଗ୍ସି। ଲେକିନ୍ ଚଟନି ମାନେ ବି ଥିସି, ଲେକିନ୍ ମୋର୍ ମା ନା ବାହାରର୍ ଚଟନି ବିଲକୁଲ ପସନ୍ଦ କରେ ନାଇଁ, କିଛି ନାଇଁ। କାଁ ହେଲା ଯେ କି କେନ୍ ପାନିରେ ବନଉଥିବେ, କେନ୍ କାଣା ନାଇଁ, କେନ୍ତା ପାନି ଥିବା ବୋଲିକିନା ମୋର୍ ମା ଚଟନି ବିଲକୁଲ ବି ଖାଏ ନାଇଁ, କିଛି ନାଇଁ। ତ ମୁଇଁ ଭିଡ଼ିଓ ଫିଡ଼ିଓ କରବାର୍ ଲାଗି ଯେତେବେଲେ ମୁଇଁ ଖାଇଲି, ତ ଚଟନି ଚନା ତରକାରୀ ଖାଇଥିଲି। ଆଉ ଲେକିନ୍ ମୋର୍ ମା ବିଲକୁଲ ପସନ୍ଦ କରେ ନା। ଘରେ ବି ଚନା ତରକାରୀ ବନା ହେଇଥିଲା। ତ ଏଇଟା ଗୁଲଗୁଲା ଆଉ ତାର୍ ସାଙ୍ଗେ ଆମର୍ ପିଠା। ଆଉ ଆପଣମାନେ ଯଦି ସମ୍ବଲପୁରରେ ଅଛନ୍, ତ ଖାଇବାର୍କେ ବ୍ରେକଫାଷ୍ଟ ଭଲଟା ଜିନିଷଟା ଆପଣମାନେ ଚାହୁଁଛନ୍ ଖାଇବେ ବୋଲିକିନା, ତ ପିଠା ମିଲସି। ଆପଣମାନେ ଜେଲଖାନା ଛକ୍କେ ପଲେଇ ଯିବେ, ସେନୁ ହିଁ ପିଠାର ଗୁଟେ ଠେଲାଟେ ଥିସି, ଆଉ ଷ୍ଟଲ୍ରେ ହିଁ ଏନ୍ତା ଗୁଟେ ଏନ୍ତା ବାହାରିଆ ଷ୍ଟଲ୍ରେ ସେ ଅଙ୍କଲଟା ବିକସନ୍। ତ ଏଇଟା ମୋର୍ ସାନ୍ କାକି ଘରେ ଆସିଥିଲେ, ତ ସେ ଏଇଟା ଆନି ଦେଇଥିଲେ ମିଠା। ତ ସବୁ କିଛିଟା ବଢ଼ା ବୁଢ଼ି ହେଇଗଲା ସକାଳୁ ସକାଳୁ। ଆଉ ମୋର୍ ବାପା ଏଛେନ୍ ଖାନା ପିନା କରବେ, ସେ ଇଟଲି ଖାଇବେ, ତାଙ୍କର୍ ଲାଗି ଇଟଲି ଆନିଥିଲେ, ଆମର୍ ଲାଗି ଗୁଲଗୁଲା ଆନିଥିଲେ, ତାର୍ ସାଙ୍ଗେ ଏଇଟା ପିଠା ଆନି ପକେଇଥିଲେ। ତ ମିଠା ବି ଥିଲା, କେହି ଖାନ୍ ନାଇଁ, କିଛି ନାଇଁ, ମୋର୍ ବାପା ନାଇଁ ଖାନ୍, ଅଙ୍କିତା ବି ମିଠା ଖାଏ ନାଇଁ, ଖାଇଲେ ମୁଇଁ ଖାଏମି, ଆଉ କେହି ଖାନ୍ ନାଇଁ। ତ ଆଜିକା ଏଇଟା ଖଡ଼ା ଶାଗ ଅନା ହେଇଥିଲା। ତ ଏଇଟା ଖାନା ପିନା ହେଇଗଲା ସମସ୍ତଙ୍କର୍। ଆଉ ମୁଇଁ ତ ଟିକେ ଲେଟ୍ରେ ହିଁ ଖାଏମି, ସମସ୍ତେ ଖାଇ ଖୁଆ ସାଇଲେନ। ଆଉ ମୁଇଁ ଏଛେନ୍ ବ୍ରେକଫାଷ୍ଟ ଏଇଟା ଆନି ପକାଲି, ଚନା ତରକାରୀ, ମିଠା ଗୁଟେ, ଗୁଲଗୁଲା ଯୁଡ଼େ ଆଉ ପୁଡ଼ାଲା ପିଠା ଯୁଡ଼େ। ମୁଇଁ ଏତେଟା ଖାଏ ନା, ଜଷ୍ଟ ଖାଲି ମୁଇଁ ସ୍ନାପ୍ କରବାର୍ ଲାଗି, ଟିକେ ଭିଡ଼ିଓ କରବାର୍ ଲାଗି, ଟିକେ ଫଟୋ କରବାର୍ ଲାଗି ମୁଇଁ ଏଇଟା ବଢ଼େଇ ସାରିଥିଲି ନ। ଆଉ ଖାଇ ଖୁଆ ଦେମି, ଆଉ ମତେ ବହୁତ ଜୋରସେ ଭୋକ୍ ବି କରି ସାରିଥିଲା ନ। ତ ଆଜି ସ୍ପେଶାଲ୍ କାଣା ବନେଇଛେ ଦେଖି ପକଉନ୍। ମୁଇଁ ଖଡ଼ା ଶାଗର ରେସିପି ଅଲଗା ଦିନ ସେୟାର କରମି। ଦହି ବୁନ୍ଦି ବନା ହେଇଥିଲା, ମୁଗ୍ ଦାଏଲ୍ ବନା ହେଇଥିଲା, ଆଉ ହେନ୍ତେ ତ ଆମେ ନବରାତ୍ର ଥିଲା, ଆଇଁଷ ଆଉଁଷ ତ କିଛି ଖାଇବାର୍ ନାଇଁ, କିଛି ନାଇଁ, ତ ସେନ୍ତି ସାଦା ହିଁ ଖାଉଛୁ। ତ ଏଇଟା ମୁଗ୍ ଦାଏଲ୍, ଦହି ବୁନ୍ଦି, ତାପରେ ଏଇଟା ଚନା ଭଜା ହେଇଥିଲା। ଆଉ ତାର୍ ସାଙ୍ଗେ ଅଙ୍କିତା ଆଜିକା ଦଲିଆର ଗୁଟେ ନୂଆ ରେସିପିଟେ ବନେଇଥିଲା, ଲେକିନ୍ ସେ ବନେଇ ସାରିଥିଲା ନ, କୁକର୍ରେ ବସେଇ ସାରିଥିଲା ନ, କେନ୍ତା ବନେଇଥିଲା କେନ୍ତା ନାଇଁ କିଏ। ଏଇଟା ନିମ୍ ତରକାରୀ ଏ, ମୋର୍ ମା ଯେନ୍ତା ରାନ୍ଧସି ନା, ବହୁତ ବଢ଼ିଆ ଲାଗ୍ସି ମୋର୍ ମାର୍ ହାତ ନିମ୍ ତରକାରୀ। ତ ଏଇଟା ଦଲିଆ ଅଙ୍କିତା ବସେଇ ଦେଇଥିଲା। ଆଉ ଆଜି ସେ ଆକ୍ଚୁଆଲି ନୂଆ ନୂଆ ଜିନିଷ୍ ଡାଇଟ୍ ଖାନା ବନଉଥିସି, ତ ଏଇଟା ଦଲିଆ ବନେଇଥିଲା, ତାର୍ ସାଙ୍ଗେ ଦାଲି, ଦହି ବୁନ୍ଦି, ଆଉ ସେ ଏଇଟା ଖାନା ପିନା କରବାର୍ ଲାଗି ବଢ଼େଇ ଦେଇଥିଲା। ଆମେ ଭିଡ଼ିଓ କରିଦେବୁ କହିଥିଲି ବେଲେ ଭିଡ଼ିଓ କରିଦେଇଥିଲା। ତ ରାମନବମୀ ଥିଲା, ଆମର୍ ଇନୁ ପୁରା ନାଇଁ କହନ ପ୍ରସେସନ୍ ଲେଖାଏଁ ନି କରିଛନ୍, ତ ଆପଣଙ୍କୁ ଲାଷ୍ଟ ବ୍ଲଗ୍ରେ ଦେଖାମି। ଆଉ ମୁଇଁ ଏଇଟା ବାଦାମର ଚାଟ୍ ବନଉଥିଲି। ତ ଏଇଟା ବାଦାମକେ ଟିକେ ଆମେ ସୋଜ୍ ସିମ୍ପଲ୍ ଭାଜି ଦେଇଥିଲି, ଛିଲକା ଅଲଗେଇ ଦେଇଥିଲି। ତାପରେ ଏନୁ ମ୍ୟାଗି ମସଲା, ଚାଟ୍ ମସଲା, ସ୍ୱାଦ ଅନୁସାରେ ନୁନ୍, ପିଆଜ, ଧନିଆ ପତର, କଞ୍ଚା ମିର୍ଚା, ଆପଣମାନେ ଚାହିଁଲେ ଟମାଟୋ ବି ଦେଇପାରବେ। ଆଉ ତାପରେ ଯାଇକି ଆପଣମାନେ ଯଦି ଚାହିଁଲେ ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗ୍ସି, ଡାଏଟ୍ରେ ଯଦି ଆପଣମାନେ ଅଛନ୍ ତ ନେଇପାରବେ। କର୍ନ ହେଲା, ତ ଏନୁ ମୁଇଁ ଦହି ଦେଇଦେଲି, ଟିକେ ରେଡ଼୍ ଚିଲି ପାଉଡ଼ର ଦେଇଦେଲି, ଆଉ ପନିରକେ ଗ୍ରେଟ୍ କରିକିନା ଦେଇଦେଲି। ଏଥି ଆପଣମାନେ କର୍ନ ନେଇପାରବେ, କେନ୍ସି ଚନା ଏଡ଼୍ କରିପାରବେ, ଗ୍ରୀନ୍ ଚନା ଏଡ଼୍ କରିପାରବେ, କଲା ଚନା ଏଡ଼୍ କରିପାରବେ। ତାପରେ ଏନୁ ଲେମ୍ବୁ ଦେଇଦେଲି। ଲେମ୍ବୁ ଦେଇ ସାରିଲା ବାଦ ମିକ୍ସ କରିଦେଲି। ଯେନ୍ତା ଲାଗୁଥିଲା ଯେ ନାଇଁ କହନ, ମୁଇଁ ଜଷ୍ଟ ଟିକେ ବନେଇଥିଲି। ମୁଇଁ ହିଁ ମୋର୍ ରେସିପି ହିଁ ବାହାର କରିକିନା ବନେଇଥିଲି। କେନ୍ସିନୁ ୟୁଟ୍ୟୁବରେ ନାଇଁ ଦେଖି କି କେନ୍ସିନୁ ବି ନାଇଁ ଦେଖି। ମୁଇଁ ଭାବଲି କି ବନାସି, କେନ୍ତା ଲାଗ୍ବା ଯେ ଦେଖ୍ମା। ଲେକିନ୍ ଟିକେ ବନେଇଥିଲି ଆଉ ଏତେ ଟେଷ୍ଟି ଲାଗୁଥିଲା ଯେ କହ ନାଇଁ, ଅଙ୍କିତା ନାଇଁ ନେକ୍ସଟ ଟାଇମ୍ ଫେର୍ ବନେଇଥିଲା। ଆଉ ଆମର୍ ଇନୁ ରାମନବମୀ ଯେନ୍ ଥିଲା, ଆଉ ସନ୍ଧ୍ୟା ଟାଇମ୍ରୁ, ସକାଳ ଟାଇମ୍ରୁ ପୁରା ରାସ୍ତା ଭିଡ଼୍, ଏତେ ଭିଡ଼୍ ଥିଲେ ଯେ ମୁଇଁ ଆଉ କାହିଁ ଯାଇ ନାଇଁ, କିଛି ନାଇଁ। ଆଉ ପ୍ରସେସନ୍ ମାନେ ଥିଲା, ଯେନ୍ଟା କି ଟିକେ ଟିକେ ଦେଖିଥିଲି ମୁଇଁ। ତ ଆପଣଙ୍କର ସାଙ୍ଗେ ବ୍ଲଗ୍ଟା ମୁଇଁ ସେୟାର କରୁଛେ, ଆପଣମାନେ ଦେଖୁନ୍ ବ୍ଲଗ୍କେ ଆଉ ଏନ୍ଜୟ କରୁନ୍। ଆଉ ଇଥର ରାମନବମୀ ବହୁତ ସ୍ପେସିଆଲ ଥିଲା, ଯେନ୍ଟା କି ସମ୍ବଲପୁର ଟାଉନରେ ପୁରା ରେଲି ବି ବାହାରିଥିଲା ଗାଡ଼ିର, ଯେନ୍ଟା କି। ତ ଆରଥର ହନୁମାନ ଜୟନ୍ତୀରେ ଯେନ୍ଟା ବି ଦୁର୍ଘଟଣା ଘଟିଥିଲା, ଯାଣା ବି ହେଇଥିଲା, ତ ରାମନବମୀରେ ଏତେ ସ୍ପେସିଆଲ ବନେଇଥିଲେ ସମସ୍ତଙ୍କର ଲାଗି ଗୁଟେ, ପୁରା ସବୁଆଡ଼େ ପ୍ରସେସନ୍ ସକାଲୁ ସନ୍ଧ୍ୟା ତକ୍, ରାତି ତକ୍ ପୁରା ପ୍ରସେସନ୍ ପୁରା ଝଲକୁଥିଲା। ଆଉ ସମସ୍ତେ ପୁରା ଜୟ ଶ୍ରୀରାମ, ଜୟ ଶ୍ରୀରାମ ବୋଲିକିନା ପୁରା ସବୁଆଡ଼େ ପୁରା ନାଇଁ କହନ। ଆଉ ବଢ଼ିଆ ଲାଗିଥିଲା, କାହିଁକି ନା ମୁଇଁ ଦେଖିଛେଁ, ଜଷ୍ଟ ଖାଲି ଆମ ରୋଡ଼ରେ ଗଲେ ଦେଖିଥିଲି, ଲେକିନ୍ ସବୁଆଡ଼ଟା ମୁଇଁ ଦେଖିଲି, ଭିଡ଼ିଓ ମାନେ, ଫଟୋ ମାନେ ବହୁତ ଜଣ ଛାଡ଼ିଥିଲେ, ଆଉ ବଢ଼ିଆ କରିଛନ୍। ଲେକିନ୍ ଆଉ ମୁଇଁ ଭାବୁଛେଁ ରାମନବମୀ ଯଦି ଏତେ ସ୍ପେସିଆଲ, ଏତେ ବଢ଼ିଆ କରିଛନ୍, ତ ହନୁମାନ ଜୟନ୍ତୀରେ ବି ଫିର୍ ଏନ୍ତା ଧୁମ୍ ଧଡ଼ାକା କରବେ ଆଉ ବହୁତ ସ୍ପେସିଆଲ କରବେ। ଆଉ ପୁଲିସ୍ ମାନେ ତ ପୁରା ନାଇଁ କହନ, ଆରଥର ଯେନ୍ତା ଝଗଡ଼ା ଗୁଟେ ହେଇଯାଇଥିଲା, ହେଥିଲାଗି ବୋଲିକିନା ସବୁଆଡ଼େ ପୁରା ପୁଲିସ୍ ପୁଲିସ୍ ହେଇଥିଲେ, ଗଲି ଗଲିରେ ପୁରା ପୁଲିସ୍ ଆଉ ସବୁଆଡ଼େ ପୁରା ଘେରିକିନା ରଖିଥିଲେ, କାହାରି କିଛି ନୁକସାନ ନାଇଁ ହଉ ବୋଲିକିନା, ତ କାହାରି କିଛି ଅସୁବିଧା ନାଇଁ ହଉ, ଝଗଡ଼ା ଝାଟି ନାଇଁ ହଉନ୍ ବୋଲିକିନା। ଆଉ ଏନ୍ତା ହି ଛୋଟେ ରେଲି ଫଙ୍କସନ୍ ଥିଲା, ଆଉ ସମସ୍ତେ ଏନ୍ତା ହି ଆମର ରାମନବମୀ ସମ୍ବଲପୁରରେ ସେଲିବ୍ରେଟ୍ କରିଛନ୍। ଆଉ ବି କେନେ କେନେ କାଣା କାଣା ହଉଥିଲା, ଆଉ ମୁଇଁ ତ ଯାଇନାଇଁ କିଛି ନାଇଁ, ସବୁଆଡ଼କେ ଦେଖି, ଆଉ ଯେତେ ବି ଭିଡ଼ିଓ ହେଇପାରିଲା ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ। ଜରୁର ଆପଣମାନେ ଲାଇକ୍ ଗୋଟେ ଜରୁର ଦେବେ। ବୁଢ଼ା ରାଜା ସାଇଡ୍ ବି ବହୁତ ପୁରା କରିଥିଲି, ଲେକିନ୍ ଯେତେ ହେଇପାରିଲା ମୋର୍ ପାଖେ ଭିଡିଓ ଥିଲା, ସେଟା ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ। ଗୋଟେ ନା ରାମ ମନ୍ଦିର ଆଉ ପଞ୍ଚମୁଖୀ ହନୁମାନ ମନ୍ଦିର ଅଛନ୍, ସେନେ ବି ଏନ୍ତା ଆଲତି ଫାଲତି କରିକିନା ଆଲତି ବି ହଉଥିଲା ଆଉ କାଣା କାଣା ବି କରିଥିଲେ, ବାଇକ୍ ର୍ୟାଲି ବି ବାହାରିଥିଲେ। ସବୁଆଡ଼େ ଟାଉନ୍ ଟାଉନ୍‌ରେ ଏନ୍ତା ଖାଲିକା ହଙ୍ଗାମା ଆଉ ଧୁଲକି ପଡ଼ିଥିଲା ସମ୍ବଲପୁର, ଆଉ ସବୁଆଡ଼େ ପୁଲିସ୍ ବି ଥିଲେ। ଆମର୍ ଫଙ୍କସନ୍ ତ ରାତିର୍ 12 ବଜେ ତକ୍ ବି ହଉଥିଲା, ଲେକିନ୍ ମୋର୍ ଫଙ୍କସନ୍ ସରିଗଲା। ଏତେ ଭିଡିଓ ଥିଲା। ଆଉ ରାତିର ଖାନାରେ ମିଠା, ତାର୍ ସାଙ୍ଗେ ମୁଇଁ କୁନ୍ଦ୍ରୁ ଆଲୁ ଭଜା, ଆଉ ତାପରେ କି ପୁଟଲ ଆଲୁ ତରକାରୀ ଆଉ ରୁଟି ଗୁଟେ। ଆଉ ବହୁତ ଜୋରସେ ଭୋକ କରୁଥିଲା। ଖାଇ ଖୁଆ ଦେସିଁ ଆଉ ବ୍ଲଗ୍‌ଟାକେ ଏଣ୍ଡ କରିଦେସିଁ। ଫେର୍ ଗୋଟେ ଭିଡିଓ ଆନମି, ଆପଣଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଆଉ ଗୋଟେ ନୂଆ ବ୍ଲଗ୍‌ରେ।